ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଉ ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆଉ ଏଟା ଦେଖୁନ୍, ମୁଇଁ ମସଲା ବାଟି ଦଉଛେଁ। ଆର୍ ମୋର୍ କାଣା କି ଦିହି ଟିକେ ଭଲ୍ ନାଇଁ ଥାଇ ତ, ଭଲ୍ ନାଇଁ ଦୁର୍ବଳ ଲାଗୁଥିଲା ବୋଲେ ସେଥିର୍ଲାଗି ମୁଇଁ ଭିଡ଼ିଓ ସକାଲୁ ବନେଇ ନାଇଁ ପାରଲି। ଏଟା ସନ୍ଧ୍ୟାର ଭିଡ଼ିଓ ତାମାନେ ବନାଲି। ଆର୍ ଆଜ୍ଞା ଆନଲେ ମାଂସ ହେଟା ଯେ ବୋଇଲେ ଭାଜି ଦଉଛେଁ ଦେଖୁନ୍। ମସଲା କଷି ଦଉଛେଁ। ମାଂସ ତାମାନେ ହେଥି ପକାମି ଆଉ ଭାଜ୍ମି ବୋଲିକରି ମତେ ଭଲ୍ ଲାଗୁଥାଇ ବୋଇଲେ ସେଥିର୍ଲାଗି ମୁଇଁ କୌଣସି କାମ୍ ନାଇଁ କରିପାରୁଥାଇ। ଆର୍ ଭଲ୍ କରି ରନ୍ଧା ବଢ଼ା ବି ନାଇଁ କରି। ସକାଲୁ ଖାଲି ଆଲୁ ପୁଟଲ୍ ଭାଜି ଦେଲି ଆଉ ପଖାଲ୍ ଭାତ୍ କରିଦେଲି ଆର୍ ଖାଇ ଖୁଆ ଦେବନ, ମତେ ତ ଭଲ୍ ଲାଗ୍ବା ବୋଇଲେ, ହଁ ଠିକ୍ ଅଛେ ହେନ୍ତା ହେଲେ ବୋଇଲେ। ଆଉ କାଁ କର୍ମା, ଯଦି ବି ଭଲ୍ ଲାଗୁଥିଲେ କେନ୍ତା କର୍ମା, ଆଉ ରନ୍ଧା ବଢ଼ା କର୍ମା କି ଭିଡ଼ିଓ ବନାମା, ହେନ୍ତା ହେଲେ ନାଇଁ ବନେନ। ଆଉ ଦେଖୁନ୍, ଏଇଟା ମୁଇଁ ରାନ୍ଧି ରୁନ୍ଧା ସାରିଲା ପରେ ଏଇଟା ବେଡ଼ସିଟ୍ କି ଝାଡ଼ି ଦେସିଁ ବୋଲି। ଖାଇଥିଲେ ମୁଢ଼ି ମୁଢ଼ା ବୋଲେ ସବୁ ପଡ଼ିଥିଲା ବେଡ଼ସିଟ୍ ସାରା, ପକେଇ ପକା ଦେସନ୍, ଛୁଆମାନଙ୍କର ଭଳିଆ ଖାଏସନ୍ ଆଜ୍ଞା। ସେଥିର୍ଲାଗି ଏଟା ବେଡ଼ସିଟ୍ ଫେଡ଼ସିଟ୍ ମୁଇଁ ଝାଡ଼ି ଦଉଛେଁ। ଆର୍ ନାଇଁ ଭଲ୍ ଲାଗୁଥିଲେ ଦେଖିବେ ତ କୌଣସି କାମ୍ କରବାର୍ ଇଚ୍ଛା ନାଇଁ ଲାଗେ, କାଣା କି ଦୁର୍ବଳ ଲାଗୁଥିଲା। ସେ ଜର୍ ଫର୍ ହେଲେ ଗୁଟେ ଅଲଗା ଲାଗ୍ସି, ପୁରା ସାଧା ସାଧା ଦୁର୍ବଳ ଲାଗୁଥାଏ, ଖାଲି ଅଣ୍ଟା ଉଣ୍ଟି ଚିଇଁକରି, ମୁଣ୍ଡ ଦୁଖେଇକରି ବୋଇଲେ ସେଥିର୍ଲାଗି ଏସବୁ କାମ୍ ଧାମ୍ ଥିଲା। କପଡ଼ା ଗୁଡ଼ା ଧୋଇ ପଡ଼ିଥିଲା, କପଡ଼ା ବି ଚଉଁତି ଚଉଁତା ଦେଲି। ଘିଚି ଘୁଚା କରି ନେଇ ନେଇ ପକେଇ ଦେଇଥାଏ ଇଆଡ଼େ ସିଆଡ଼େ ବୋଇଲେ ଚଉଁତି କରି ରଖିଦେସି ବୋଇଲି ହେଟା। ଚଉଁତି ଚଉଁତି ରଖିଦେଲି। ନାଇଁ ଭଲ୍ ହେଲେ ତ କରବାକେ ପଡ଼ବା ନା। ଦେଖୁନ୍, ଏଇଟା ମୁଇଁ ଝାଡ଼ୁ ଝୁଡ଼ା କରିଦଉଛେଁ। ଆର୍ ରାନ୍ଧି ରୁନ୍ଧା ସାରିଲେ ଝାଡ଼ୁ ଝୁଡ଼ା ଟିକେ ନାଇଁ କଲେ ନାଇଁ ଭଲ୍ ଲାଗେ, ପଡ଼ିଥିସି ଯହିଁ ତହିଁ ଏଇଟା ସେଟା। ସେଥିର୍ଲାଗି କେନେ ଉଇଲ୍ ଚୁକା, କେନେ ତାର୍ ମାନେ ସେ ସବୁ ଯାକ ପଡ଼ିଥିସି ବୋଇଲେ ସେଥିର୍ଲାଗି ମୁଇଁ ଝାଡ଼ୁ ଝୁଡ଼ା କରିଦେଲି। ଆର୍ ଦେଖୁନ୍, ଏଇଟା ମୁଇଁ ଖାଇ ବସିଲିନ। ରାତି 10 ବାଜିଲାନ, ଏଇଟା ମୁଇଁ ଖାଉଛେଁ। ରାତି ଦାଏଲ୍ ଆଉ ମାଂସ ଆଉ ଭାତ୍ ଖାଇ ଖୁଆ ଦେମି। ଦେଖୁନ୍, ଏଇଟା ମୁଇଁ ଖୁରିନା ଖୁରିନି ମାଜି ଦଉଛେଁ। ଆଜ୍ଞା ବି ଖାଇ ସାରିଲେନ, ଖାଇ ଖୁଆ ଦେଲୁ ହେଟା, ଆର୍ ଖୁରିନା ମାଜି ଦଉଛେଁ ମୁଇଁ। ରାତି ମାଜିଦେଲେ ତାର୍ ମାନେ କାମଟେ ପଟି ଯାଏସି, ଆର୍ ଯଦି ସକାଲେ ତକର୍ ପକେଇ ଦେଇଥିବେ ବୋଇଲେ ସେ ଖୁରିନା ବି ଶୁଖି ଯାଇଥିସି ନ, ଆର୍ ସକାଲୁ ଉଠଲା ବେଲେ ତାର୍ ମାନେ ଚିନ୍ତାଟେ ଥିସି ଯେ ଖୁରିନା ମାଜ୍ମି ପଡ଼ିଛେ ବୋଲିକରି। ହେଥିର୍ଲାଗି ରାତି ମାଜିଦେଲେ ଆରାମ୍ ସେ ଚିନ୍ତା ତାର୍ ମାନେ ଉଠଲେ କେ ସକାଲୁ ଗାଧି ବୁଡ଼ି ହେବା, ପୂଜା ପାଠ୍ କରି ହେବା, ହେନ୍ତା ଭିତରେ ଲେଟ୍ ହେଇଯାଏସି। ସେଥିର୍ଲାଗି ରାତି ମୁଇଁ ଖୁରିନା ସବୁଦିନ୍ ମାଜି ଦେସି। ରାତି 1 ବଜେ, ଇଟା 11 ବଜେ ଥାଉ କି 11:30 ହେଇଥାଉ, ମାଜି ମୁଜା ଦେସି। ଆଉ ଦେଖୁନ୍, ଇଟା ଚନା ବତୁରେଇ ଦେଇଛେଁ, ଆଜ୍ଞା ଯିବେ କାଲ୍‌କି ଦୁକାନ୍ ଖୁଲି। ମଟର୍ ଚନା ବତୁରା ହେଇଛେ, ଆଉ ସେ ଯେନ୍ ଲାଲ୍ ଲାଲ୍ ଥି ଆସେନି, ହେଟା ବତୁରା ହେଇଛେ। ସବୁ କାମ କୁମାର ସାରି ଦେଲିନ। ସକାଲୁ ଉଠଲେ ଖାଲି ଝାଡ଼ୁ ଆଉ ପୋଛା ଟିକେ କଲେ ହେଲା। ଖୁରିନା ମଜା ମଜି ସବୁ ସାରିଦେଲିନ। ଆଉ ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା, ତାହେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଇନୁ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ। Good night, Tata.